ପ୍ରଚୋଦୟାତ୍। ଇ ନୂଆଖାଇ ବାସି ନୂଆଖାଇ ଲାଗି ମୋର୍ ଦୁକାନକେ ଆଜି ବହୁତ ଗ୍ରାହକ ଆସନ୍, ଯେନ୍ତା ପଇସା ପତର ପୁରା ଭାସି ଯାଉ। ଏ ଭଗବାନ, ଏ ପ୍ରଭୁ, ସବୁ ଲୋକ୍ ମୋର୍ ଲଗେ ଆସନ୍ ନା, ସବୁ ମୋର୍ ବିକ୍ରି ହେଇଯାଉ ପ୍ରଭୁ। ଏ, ମୁଇଁ ଭୁଲିଗଲି ବୋ, ମୋର୍ ପଇସା ପେଟିକେ ଟିକେ ପୂଜା ନି କରବାର୍। ଏ ଭଗବାନ, ମା ଲକ୍ଷ୍ମୀ, ମା ସରସ୍ୱତୀ, ମା ଦୁର୍ଗା, ମା କାଳୀ ମା। ଯାଉ ପଇସା ମୋର୍ ବଡ଼ ବଡ଼ ହେଇଯାଉ, ଯେତେ ଅଛେ ଡବଲ ହେଇଯାଉ, ଯେତେ ଅଛେ ମୋର୍ ପଇସା। ଏ ପ୍ରଭୁ, ଏ ମା ଲକ୍ଷ୍ମୀ, ଜୟ ମା ଦୁର୍ଗା, ଜୟ ମା ସରସ୍ୱତୀ, ଏ 500 ଟଙ୍କା ମାନେ ସବୁ ଡବଲ ହେଇଯାଉ। ଏ ସବୁ ଲୋକ୍ ନଜର ପକେଇଦେବେ ମୋର୍ ପଇସାକେ, ମା ଲକ୍ଷ୍ମୀ। ସାମାନ ପତରକେ ଟିକେ ବାହାର କରିଦେସି। ବଜାର ଦିନଟା ନା? ଏଟା ହାତ ହୁତି ଧୋଇବାର ଲାଗି ଏଟା ରଖା ହେଇଛେ। ଏଟା ଗୁଟେ ଡଷ୍ଟବିନ୍ ଲାଗି ରଖିଛେଁ ଯେ ଲୋକ୍ ବାକି ଡଷ୍ଟବିନ୍‌ରେ ନାଇଁ ପକାହନ୍, ବାହାରେ ପକାସନ୍। ଆଜିକାଲି ଲୋକ୍ ଖୁବ୍ ଶିକ୍ଷିତ ନା, ହେଲେ ବି ରଖିଦେଇଥିସି ମୋର୍ କାମ ଆଉ। ହଁ। ଦେଖବା, ଭଗବାନର ପୂଜା କରି କରି ବସିଛେଁ ତ ଦୁକାନରେ, ବିକ୍ରି ହଉଛେ କି ନାଇଁ ଯେ ପ୍ରଭୁ। ଏ ଭଗବାନ, ଗଣେଶ ପ୍ରଭୁ। ଇ ବା। ପ୍ରଭୁ, ବିଜେ କଲେ ରେ ବୁଆ। ଫୋନ ପେ ନାଇଁ ନା ବାବା, ଫୋନ ପେ ନାଇଁ ନା ଆମର ଲଗେ। ଠିକ୍ ଅଛେ ନା? ଏନ୍ତା ଆସୁଥିବ ବାବା, ଏନ୍ତା ଆସୁଥିବ। ଯାହା ହଉ, ଆଜି କାହାର ମୁହଁ ଦେଖିକରି ଆସିଲି ଯେ ଆସୁନ୍ ଥାଉ, ଦୁକାନ ଖୁଲୁ ଖୁଲୁ ମୋର ବହିନି ହେଲା। କାଁଟା ନେବେ ଦାଦା? ହେଁ? ଟକାଟକ। ବିସ୍କୁଟ ନେବେ କେଁ? ସିଙ୍ଗଡ଼ା ବରା? ଯାହା ହଉ, ମା ଲକ୍ଷ୍ମୀ ମାତା, ଏଟାକେ ଦେଖଲେ ଆର୍ ଆସବେ ଲୋକ୍। କାହିଁ ଗଲେ ଆଜି ଯେ ତ ବଜାର, ତିହାରି ବଜାର ହେଲେ କିଏ ଗୁଟେ ବି ଦେଖା ନାଇଁ ଲୋକ୍। କେନ୍ତା ହେଟା ମୁଇଁ ଦାୟୀ ହେମି କେଁ? ଖଟା ଲାଗଲେ ହେଲେ ମୁଇଁ ଦାୟୀ ହେମି, ମୁଇଁ ବି ତ ମାରବାଡ଼ି ଲୋକ୍ ଆନିଥିଲି ନା। ନାସ୍ତା ତମେ ଯେନ୍ଟା ଦେଖିକରି ନେବ ନା, ଟକାଟକ ଦେମୁ। ଯଦି ମିକ୍ସଚର ଖଟା ଲାଗୁଛେ, ଟକାଟକ ଦେବି ମୁଇଁ। କାହିଁ ଗଲେ ୟାର, ଲୋକ୍ ବାକ୍ ଦେଖା ନାଇଁ। ଆସ, ଆସ। 10 ଟଙ୍କାକେ ଦୁଇଟା ସିଙ୍ଗଡ଼ା ବରା। ଆସ, ଚାଲି ଆସ, ଚାଲି ଆସ। ବେହେରା ବାବୁ ଦୁକାନ ଖୁଲିକରି ବସଲା। ମାଡ଼ି ଆସ, ମାଡ଼ି ଆସ। ଆସ, ଆସ। ଲାଜ ନାଇଁ ହୋ, ମାଡ଼ି ଆସ। ଆସ, 10 ଟଙ୍କାକେ ଦୁଇଟା ସିଙ୍ଗଡ଼ା ବରା, ଆସ। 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 ଖେଇ ସାରଲ ବେଲେ ଡଷ୍ଟବିନରେ ପକାହ ବାବା ମାନେ, ଇଆଡ଼େ ସିଆଡ଼େ ନାଇଁ କର, ଇଆଡ଼େ ସିଆଡ଼େ ନାଇଁ କର, ଡଷ୍ଟବିନରେ ପକାହ। ମୋର୍ ବହିନି ଖରାପ ହେଇଗଲା। ଯା, ଯା, ଯା। ପଇସା ଧରିଛୁ? ଦେ, ପଇସା ଦେ। ପଇସା ଦେମି ବୋଲୁଛେ ତ, କେନ୍ତା କରବା ଯେ? ହଁ। ପଇସା ଦେ। ଦେ। ପଇସା ଦେ। ପଇସା ଦେ। ଦେଖୁଛେନୁ କେନ୍ତା କରୁଛୁ ଯେ। ଏଇ, ଏଇ, କେନ୍ ଯାଉଛୁ? ଏ, ପଇସା ଦେ, ଏ, ପଇସା ଦେ। କେନ୍ତି ଡାକରେ ଏଇଟା? କଣ ଚାଲାକ? ହାଁ? ଏନ୍ତି ଲୋକକେ ଦବ? ହେଁ? ବାଃ, ମୋର୍ 10 ଟଙ୍କା ଲସ୍ କରିଦେଲା ଯେ, ଦୁଇଟା ସିଙ୍ଗଡ଼ା ଧରିକିରି ପଲାଲା। କାଇଁ କାଇଁ ଗଲେ ରେ? ଲୋକ୍ ଦିଖୁଥିବାର୍ ନାଇଁ ନା। ତିହାରି ବଜାର ବି ଲୋକ୍ ନାଇଁ ଦିଖବାର୍। କାଁଟା? ହେଁ? ଟକାଟକ ନେବ କେଁ ବୋ? ଦିଅ। ଭଗବାନ। ଭଦୋ ମାସେ ବି ଏନ୍ତି କରି ଖରା କରୁଛେ ଯେ। ଏ ମାତା, ମାତା, ଖାଇବୁ କେଁ? ଖାଇବୁ? ଦେଖ, ଯାଚିଲେ ବି ନାଇଁ ବୋଲୁଛନ୍। କାଁ କରବ ଏନ୍ତିଟା କେ? କାରେ ଘୁଚି କରି ଖନେ ବସ୍। ମୋର୍ ଗ୍ରାହକ ଇଟା ହେବେ, ଖନେ ଘୁଚି କରି ବସ୍। ୱାଗୋ। କାଁ କରବ ରେ, ଆଜିକାଲି ବରା ବେରି ମନକେ ଭଲ୍ କଥା କହିଲେ ବି ଅନଭଲ୍। ପବନ ଟିକେ ଆସବା, ଘୁଚି କରି ବସ୍ ବଏଲା କେ ମକେ ରେଗୁଛେ। ହଁ ଦା। ଖାନା ପ୍ୟାକିଂ ହେଲା ନା କେଁ? ହଁ ଦା, ହେଟା ହେଲା, 2 ମିନିଟ୍ ରହ। ପ୍ୟାକିଂ ହେଲା ନା, ଇଟା ଚାଲ, ଚାଲ, ଜଲଦି। ଭରୁଛେ, ଲେଟ୍ ହେଇଗଲା ନା। ଚାଲ, ତୁମର ଗାଡ଼ି ଷ୍ଟାର୍ଟ କର, ଚାଲ, ପରିବାର ଖାନା ନେଇକରି ଯିମା। ଚାଲ, ବସ। ଦା, ତମର ଷ୍ଟାଣ୍ଡ ଦିଅ, ଷ୍ଟାଣ୍ଡ ପାସରେ ଅଛ ତମେ, ଦେଖ। ହଁ, ହଁ, ଠିକ୍ ଅଛି, ଠିକ୍ ଅଛି। ଚାଲ। ଚାଲ, ରେଡି ହେଲା। ଦେଖ, ଅଛନ୍ ମାଗୁଛେ, ହେତ୍କି ବେଲେ ଦଉଥିନି ଯେ ମୁହଁ ଫୁଲାଲା। ଅଛନ୍ ମାଗସି, ଧର୍। ଛି, କାଁ କରବ, ଆଜିକାଲି ଲୋକକେ ଦୟା ଦେଖା। ହଁ, ରମା ଭାଇ, ଏଇଟା ଧର୍, ଖାଇବୁ କେଁ? ଏଇଟା ବସିଛନ୍ କେ ଯେ ଜଣେ? ହଁ ଦାଦା, ହଁ ଦାଦା, ଏତେ ଜଣ, ଏତେ ଜଣ ଅଛନ୍। ଏତେ ଜଣ ନାରାୟଣ ଦାଦା। ଦେଖ, ଟିକି ଦେସି ରେ। ରମା ଭାଇ, ହଁ। ଦେଖ, ଏଇଟା ସେ ମା ଜଣେ ବସିଛନ୍। ହଁ। ସାଇରାମ। ସାଇରାମ, ସାଇରାମ। କାଣା ଖାଉଛ? ସାଇରାମ। ସାଇରାମ। ଖାନା ଖାବ, ଖାନା ଖାବ। ହେଦେ, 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 ଇ ଆସ, ଦେଖଲ? ଖରାପଟା ଖାଉଛ କାଏଁ? ଏନ ପକେଇଦେଲାଟା କେ? ଏଇଟା ଖରାପଟା। ହାଁ? ପକେଇ ଦଉଛୁ, ହଁ। ରହ, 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 ଆମେ ଭଲ୍ ଦଉଛୁ, ଭଲ୍ ଖାନା ଦଉଛୁ। ରହ। ଏ, ମୋର୍ ଦୁକାନ ସାମନାରେ ତମେ ଆର୍ ଗ୍ରାହକ ଆସବାକେ ନାଇଁ ଦିଅ ନା। ସାଇଡ୍ ହୁଅ, ସାଇଡ୍ ହୁଅ। ଏ, ଡାଲ୍ ଦେମୁ କେଁ? ଇଥିନେ। ଖଲିନେ ଦେମୁ। ତମର୍ ଟିଫିନ୍ ନେ ଦେଇଦେ ସୋନା। ହେଲା। କେତେ ଟଙ୍କା ବିକଲି ଯେ ଛନେ ଗନି ଦେଖସି ହେଲେ। ଏଟା ଡାଲ୍ ଦେମୁ। ପେନ୍, ପେନ୍ ଦରକାର? ତମର ଗିନା ନେ ଦେଇଦେ ସୋନା। ମକେ ଗୁଟେ ଭାତ ଦେଲେ ଖେଇ ଦେତି ବଲସି ମା। ମକେ ବି ଭୋକ୍ ଭୋକ୍ ଲାଗଲା ନା। ଗୋଟେ ବେଲେ ଖେତି ହୋ। ଓ ସାଇରାମ। ହେଦେ, ସାଇରାମ। ଆସଲା, ଆସଲା, ଇଟାକେ ହେତ୍କି ବେଲେ ଧରିକିରି ପଲେଇଥିଲା ଆମ, ହେଁ? ସାଇରାମ, ସବୁ ଖେଇଦବ, ସବୁ ଖେଇଦବ। ଆଚାର, ଆଚାର ଟିକେ ଦିଅ, ସାଇରାମ। ଆଚାର, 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 ଆଚାର ବି ସୋର୍ କରୁଛନ୍ ବୋ, ସବୁ ଦି ଦି କରି, ଅଭ୍ୟାସ। ହେଲା। ଚାଲ ଭାଇ, ଆର୍ ଆଗେ ନେ ଥିବେ। ଆର୍ ଆଗେ ଥିବେ। ଚାଲ। ହଁ, ଏଇଟା ଜଣେ ନାରାୟଣ। ହଁ, ହଁ, ଭିକାରୀ। ସେ ଗୁଟେ କେହି ଗଲା ଯେ, ସେ ପାଗଲ ଗୁଟେ। ମତେ ହେତେ ବେଲେ ଖାଇବାକେ ମାଗୁଥିଲା, କେନ୍ ଆଡ଼େ ଗଲା ଯେ? ବସ୍, ବସ୍, ରମନ ଭାଇ, ବସ୍, ଚାଲ, ଆଗକେ ଦେଖୁଁ। ସାଇରାମ, ସାଇରାମ। ସାଇରାମ, ସାଇରାମ। ସାଇରାମ, ସାଇରାମ, ଆସ, ଆସ। ସାଇରାମ। ସାଇରାମ। ନିଅ। ତୋକେ ଦେଲେ ବି ସାଇରାମ। ମୋର୍ 10 ଟଙ୍କାର ସିଙ୍ଗଡ଼ା ଧରିକିରି ପଲାଲା। ପଇସା? ପଇସା ନାଇଁ ହେଲେ ମୋର୍ ବୁଆକେ ତ ମୁଇଁ ନାଇଁ ଦିଏ ନା, ତ ତୋକେ ଦେମି? ଦେଖ କେନ୍ତା ଅବସ୍ଥା ଦିଶୁଛେ, ବିର୍ ବିର୍ ନା। ଚାଲ, ଆର୍ ଦେଖ, ଆର୍ ଦେଖ, ଆଗକେ। ହୁତ୍, ହୁତ୍। ଆର୍ ଟିକେ ଆଗକେ ଯାଅ। ଆରେ, ଇ ଦୁକାନ ସାମନାରେ ନାଇଁ ରହ, ଦେଖ। ଆର୍ ମିଲବେ, ଆର୍ ଲୋକ୍ ନାଇଁ ଆସନ୍ ନା ତୋକେ ଦେଖିଲେ। ଇଆଡ଼େ ଯା, ଇଆଡ଼େ ଯା। ଆର୍ ନେଇ ଦିଶବା ରମନ ଭାଇ। ଯା, ତମର ଗାଡ଼ି ଟିକେ ଭଲ କରି ଚଲା ହଲୁ। ହଁ, ଷ୍ଟାଣ୍ଡ ଦଉଛେ। ଷ୍ଟାଣ୍ଡକେ ବାସରସ ସବୁବେଲେ ତ। ଠିକ୍ ଅଛି। ଦେଖ, ଦେଖ, ଏଇ ବାଟେ ଆଗେ ଦେଖ। ଏ ଗଲି ନେ ଜଲଦି ଚାଲ। ହେଇ ଦେ ଦାଦା, ହେଇ ଦେ, ଆର୍ ଗୁଟେ ଗଲି ନେ ଦିଶୁଛନ୍, ହେଟା ବସିଛନ୍, ଦେଖ, ଦେଖ, ଚାଲ, ଚାଲ, ଚାଲ। ସାଇରାମ। ଉତର, ଉତର। ସାଇରାମ, ସାଇରାମ। ଦେଖ, କେତେ ଡିଜାଇନ। ସାଇରାମ। ୱାଓ। ସାଇରାମ। ହଁ ନା, ସାଇରାମ। ଭୋକ୍ ଲାଗୁଛେ? କେନ୍ ଦେବି କେଁ? ଦେଖ, ଏ ଦୁରିଆରେ ଧୁର। ଇ ବଢ଼ିଆ ହେ, ସୁଧର୍ମିତା ହେ ଯେ। ଏତେ ଏଇଟା ନାଇଁ କରେ। ଧର, ଆର୍ ଟିକେ ଧୋ, ଭଲ୍ କିନା ଧୋ। ସାଇରାମ, ପାନି। ପେଟ୍ ଫୁଲଲା ପାଗଲ ଖୁବ୍ ହଇରାଣ କରସି। ଜବରଦସ୍ତି ଘିଚି ନେଇ ଯାସି। ଇ ବଢ଼ିଆ ହେ, ବୁଢ଼ୀ ବଢ଼ିଆ ହେ। ଯୋ। ନେ, ଇଟା ପି ନେ। ବସ୍, ବସିଥା। ଯା ବୁଲି ବୁଲା କରି ଆ, ହେ ରଜାପଡ଼ା ଆଡ଼େ ଯା ଦେଖ। ଇଟା ଦାଦା, ସତ୍ କଥା କହେସନ୍, ମାନବ ସେବା ହିଁ ମାଧବ ସେବା। ଇଟା ଆମେ ସତେ ମାନବ ରୂପରେ ମାଧବ ମାନକର୍ ସେବା କରବାର ସୁଯୋଗ ପାଇଛୁଁ। ଆମେ ଇ ସାଇ ସଂଗଠନ ତରଫନୁ ଇ ସୁଯୋଗ ପାଇଛୁଁ। ଆମେ ନିଜକେ ଧନ୍ୟ ମନେ କରୁଛୁଁ ଦାଦା। ଇ ସାଇ ସଂଗଠନ ମାଧ୍ୟମରେ ଆମେ କେତେ ସେବା କରିପାରୁଛୁଁ, ଆମକେ ଠିକ୍ କହୁଛୁ ଭାଇ। ଆମେ ଇ ସଂଗଠନକେ ନେଇ ଆସିଥିଲେ ହୁଏତ ଆମେ ଇ ସୁଯୋଗ ମାନେ ନାଇଁ ପାଇଥିତୁ, ଭଗବାନର କାମ କରବାର ସୁଯୋଗ। ଆର୍ କାଣା କାଣା କାମ କରୁଥିତୁ ଆଗକେ। ତ ଏ ସଂଗଠନକେ ଆସିକରି କେଡ଼େ ସୁନ୍ଦର ଆମେ କେଡ଼େ ଭଲରେ ରହିପାରୁଛୁଁ। ଭଜନ, କୀର୍ତ୍ତନ, ନଗର ସଂକୀର୍ତ୍ତନ, ସତ୍ସଙ୍ଗରେ ରହିକରି ଆମର ଦିନ କଟି ଯାଉଛେ ଖୁସି ଖୁସିରେ, ଭଗବାନର ବ୍ଲେସିଂ ସବୁବେଳେ ରହୁଛେ। ସତ୍ କଥା, ଇ ସଂଗଠନ ଥିବାର ଆମର ଗାଁର କେତେ ଜଣ ଭାଇ, କେତେ ଜଣ ଭାଇ ବହେନ ମାନେ, ସମସ୍ତେ ମା ମାଉସୀ ମାନେ ଇ ସେବା କରବାର ସୁଯୋଗ ପାଉଛନ୍, ସେଥିର୍ ଲାଗି କେତେ ଖୁସି ଲାଗୁଛେ ଦାଦା। ଲୋକମାନେ କେତେ ତୀର୍ଥ ବ୍ରତ, କେତେ ଗଙ୍ଗା ଯମୁନା ଯାଏସନ୍ ଆରୁ ଯେତେ ପୁଣ୍ୟ କମାସନ୍, ଆମେ ଇ ଚୁମେରେ ଥି କରି ଇ ସାକ୍ଷାତ ନାରାୟଣ ମାନକେ ସେବା କରି କରି ହେତ୍କି ପୁଣ୍ୟ ପାଉଛୁଁ। ଠିକ୍ କହୁଛୁ ଭାଇ। ଆରୁ ଲୋକମାନେ ଶାନ୍ତି ଖୋଜସନ୍, ଶାନ୍ତି କେନ ଅଛେ ବୋଲିକରି, ତାମାନେ ବୁଲି ବୁଲି ବୁଲସନ୍, କେନ୍ କେନ୍କେ ଶାନ୍ତି କେନ୍ ଲୋକ ଅଛେ ବୋଲିକରି। କିନ୍ତୁ ଶାନ୍ତି ଆମର ନିଜର ପାଖେ ଅଛେ। ଆମେ ଯଦି ଯେନ୍ତା ଚାହମୁ, ଆମେ ଯେନ୍ତା ଚାହମୁ ହେନ୍ତା ହେବା। ଆମେ ଯେନ୍ ଇ ଖୋଜି ଖୋଜି କରି ଯେନ୍ ବାଟି ବାଟି ବୁଲୁଛୁଁ, ଆମକେ ଯେତେ ସୁଖ ଆର୍ ଶାନ୍ତି ମିଲୁଛେ ଦାଦା, ଆର୍ କେନ ବି ହେନ୍ତି ଶାନ୍ତି ଆମକେ ଆଉ ନାଇଁ ମିଲେ ଦାଦା। ଠିକ୍ କହୁଛୁ ଭାଇ। ଆମେ ପ୍ରଶାନ୍ତି ସେବା କଲେ ବି କେଡ଼େ ସୁନ୍ଦର ଲାଗ୍ସି। 7 ଦିନ କି 8 ଦିନ କି 15 ଦିନ ଯେନ୍ ସେବା କରି କରି ଆଏସୁଁ, ତାମାନେ ସେଟା ପୁରା ଚାର୍ଜ, ବରଷ ଯାକ ଆମେ ଚାର୍ଜ ହେଇକରି ଆଏସୁଁ। ଆରୁ ଭଗବାନର ମହିମା ଗାଇବା ଲାଗି କେଡ଼େ ସୁନ୍ଦର ତାମାନେ ଭଲ ଲାଗ୍ସି। କହେସନ୍, ମୋର୍ ଲାଗି, ମୋର୍ ଆଡ଼କେ ତମେ ଗୁଟେ ପାଦ୍ ଆଗକେ ଆସ, ମୁଇଁ ତମର୍ ସବୁ କଥା ବୁଝମି, ତମର୍ ଆଡ଼କେ ମୁଇଁ 100 ପାଦ୍ ଆଗକେ ଆସ୍ମି। ଇଟା ପୁରା ସତ୍ କଥା। ପୁରା, ପୁରା ସତ୍ କଥା ହେ ଭାଇ। ମୁଇଁ ନିଜେ ଏକା ଫିଲ୍ କରି ପାରୁଛେଁ। ଏଇ ସଂଗଠନରେ ରହିକରି ଭଗବାନ ଯାହା କହିଛନ୍, ପୁରାପୁରି ସେଟା କରସନ୍। ଭଗବାନ କହିଛନ୍, ସମସ୍ତଙ୍କୁ ଭଲ ପାଅ, ସମସ୍ତଙ୍କର ସେବା କର। ତ ଆମେ ଯାହା ବି କରୁଛୁଁ, ଟିକେ ନାଇଁ ଫୁଲଫିଲ୍, ତାମାନେ 100% କରି ନି ପାରବା। ତ ଧୀରେ ଧୀରେ ଆମେ ଚେଷ୍ଟା କରୁଛୁଁ ଭଗବାନଙ୍କର ସବୁ କାର୍ଯ୍ୟକ୍ରମରେ ଯୋଗ ଦେବା ପାଇଁ ଆଉ ସବୁ ଭଗବାନଙ୍କର ବାଣୀକୁ ପାଳନ କରବା ଲାଗି। ତ ସାଇରାମ, ଆମେ ପ୍ରତିଦିନ ଏବେ ନଗର ସଂକୀର୍ତ୍ତନ ଯେନ୍ ଷ୍ଟାର୍ଟ କରିଛୁଁ, ତ କଣ୍ଟିନ୍ୟୁ ଆମେ ଏବେ ନଗର ସଂକୀର୍ତ୍ତନ ଷ୍ଟାର୍ଟ କରମୁ। ପର୍ସନାଲ ସାଧନା ଆମର ଟିକେ କମି ଯାଉଛି, ତ ପର୍ସନାଲ ସାଧନା କରବାର ଜରୁରୀ ହେ। ସାଇରାମ। ଚାଲ ଭାଇ, ବସ୍, ଆମେ ଆର୍ ଆଗକେ ଯିମା। ହଁ, ଆଗକେ ଯିମା ଦାଦା। ଚାଲ। ଆର୍ ମିଲଲେ। ଆର୍ କେନ ଦେଖିଲେ କହବ, ଧରି ତ। ସାଇରାମ। ବେଲ୍ ବୁଡ଼ି ଗଲା, ବନେ କରି ବିକ୍ରି ହେବା ତିହାରି ବଜାର ବୋଲିକରି ଭାବିଥିଲି, ହେଲେ କାହିଁ ଆଉ। ଏ ବରା ମେରି ଚକରରେ ଏକା ମୋର୍ ଦିନ ସରିଗଲା। ଯାସି ନା ଦୁକାନ ବନ୍ଦ କରି କରି ବେଲ୍ ବୁଡ଼ଲା ଆରୁ। କୁନି କୁନି ଭାଇ ଭଉଣୀମାନେ ଶାନ୍ତି ଶୃଙ୍ଖଳା ରଖିକରି ବସି ପଡ଼ନ୍ତୁ।